ଜୁହାର, ଜୟ ମା ସମଲେଇ। ତ ଆସନ୍, ଆଜି ଆମର୍ ବାରି କାଣା କାଣା ଅଛେ ଯେ ଟିକେ ବୁଲମା ଆଉ ଦେଖମା, ସବୁ ବି ଜାନମା କାଣା କାଣା ଆମେ ଜଗେଇଛୁଁ ଯେ ଆଉ ଦେଖିକରି ଆସମା। ତ ଚାଲୁ, ଇଟା ଆମର୍ ବାରିକେ ଯିବାର ରାସ୍ତା ଏ, ଦେଖୁନ୍। ଆଉ ଇଟା ଦେଖୁନ୍, ଆମର୍ ବାରିକେ ଆସି ହେଲା। ଆମର୍ ବାରିରେ ପହେଲା ଜଗା ହେଇଛେ ଭାଜି ଶାଗ୍। ଲାଲଟା ଆଉ ଶାଗୁଆଟା ସବୁଥର ମିଶେଇ କରି ଆମେ ଭାଜି ଶାଗ୍ ବୁନସୁଁ। କାଁ କରି ବେଲେ ଇଟା ବେପାରୀ ମାନେ ବହୁତ ପସନ୍ଦ କରିଥିସନ୍, ଆଉ ଇଟା ଜଲ୍ଦି ବିକ୍ରି ବି ହେଇଯାଏସି। ତ ସେଥିଲାଗି ଆମେ ସବୁବେଲେ ଦୁଇଟା ମିଶେଇ କରି ବୁନସୁଁ। ତ ତାରପରେ ଇଟା ଦେଖୁନ୍ ଆମର୍ ମେଥି, ଯେନ୍ଟା କି ମେଥି ଏଛିନି ବୁନା ହେଇଛେ, ଯେନ୍ଟା କି ଗଜା ଦେଖୁନ୍ ଭାଙ୍ଗି କରି ଗଛ୍ ମାନେ ଆଙ୍କିଲାନ। ଏଟା ବହୁତ ଜଲ୍ଦି ବଡ଼ ହେଇଯାଏସି ମେଥି ଗଛଟା, ଆଉ ବହୁତ ଜଲ୍ଦି ଆମର୍ ମାନେ ଏଇଟା ବିକ୍ରି ଲାଗି ହେଇଯାଏସି। ଏଇଟା ଗୁଟେ ଆମର୍ ବାଏର୍ ଦେଖୁନ୍, ଝୁନଗା ବାଏର୍, ଯେନ୍ଟା କି ଆମେ ଜଗେଇଛୁଁ ଝୁନଗା, ମାନେ ବହୁତଟେ ଜଗା ହେଇଛେ। ଆଉ ଝୁନଗାର ଭିତରେ ଭିତରେ ଜଗା ହେଇଛେ ପୁଟଲ୍। ପୁଟଲ୍ଟା ଝୁନଗା ସରିଯିବାକେ ପୁଟଲ୍ ହେଇଯିବା। ତ ସେଥିଲାଗି ବୋଲି ଆମରଟା ସବୁବେଲେ ଡବଲ୍ ଡବଲ୍ ଚାଷ୍ କରାହେସି, ମାନେ ଗୁଟେ ସରୁ ସରୁନ୍ ଆଉ ଗୁଟେ ଫେର୍ ବାହାରି ଯିବା। ତ ଏଇଟା ଦେଖୁନ୍ ଆମର୍ ଝୁନଗା ବାଏର୍ କେତେ ଜଗା ହେଇଛେ ଯେ, ଏଇଟା ବୁଦା ଝୁନଗା, ଏଇଟା ଲହ ଝୁନଗା ନୁହେଁସେ। ଆଉ ଏଇଟା ହଉଛେ ଆମର୍ ବିମ୍, ବିମ୍ ଦେଖୁନ୍, ଲହ ବିମ୍ ଏଇଟା। ଏଇଟା ଆମେ ବିମ୍ ଜଗେଇଛୁଁ, ବିମ୍ ଦେଖୁନ୍ ଫୁଲ୍ ହେଇକରି ମାନେ ତାର୍ ଫଲ୍ ବି ଆସି ଆଇଲାନ। ଆଉ ଏଇଟା ବହୁତ ଜଲ୍ଦି ବାହାରି ଯିବା। ଏଇଟା ଦେଖୁନ୍ ଗୁଟେ ଗୁଟେ ଫଲ୍ଲାନ, ବଡ଼ ବଡ଼ ବି ହେଲାନ। ତ ବିମ୍ ବହୁତଟେ ଫୁଲ୍ ମାନେ ଫୁଟିଛେ, ବହୁତଟେ କଷି ବି ଧରିଛେ ସବୁଆଡ଼େ। ବହୁତ ଜଲ୍ଦି ବିମ୍ଟା ଆମର୍ ହେଇଯିବା, ଏଇଟା ବିକ୍ରି ଲାଗି ଆମର୍ ବାହାରି ପଡ଼ବା। ଦେଖୁନ୍ ବଡ଼ ବଡ଼ ହେଇଛେ। ଆଉ ଏଟା ବିମ୍ସ ଗଛ୍ ସବୁ ଲହ ମାନେ ଉପରକେ ଚଘା ହେଇଛେ। ଏଟା ଜାଲ୍ ଟନା ହେଇଛେ, ଜାଲ୍ରେ ମାନେ ବିମ୍ ଲହ ମାନେ ଆମେ ଉପରକେ ଟାନୁଛୁଁ। ଏଟା ଦେଖିଲେ ଆମର୍ ଝୁନଗା ବାଏର୍, ଝୁନଗାର ଭିତରେ ଦିଆ ହେଇଥିଲା ପୁଟଲ୍, ଆଉ ପୁଟଲ୍ର ସାଙ୍ଗେ ସାଙ୍ଗେ ଦେଖୁନ୍ ଇନୁ ମୂଲା ବି ଦିଆ ହେଇଛେ, ମୂଲା ବି ଟିକେ ଟିକେ ଦିଆ ହେଇଛେ ଏଇ ଭିତରେ। ଆଉ ଏଟା ଦେଖୁନ୍ ଆମର୍ ଦେଖିଲେ ବାରିଟା। ତାରପରେ ଆଉ ଗୁଟେ ବାରି ଏଛନିକା ଆମେ ଦେଖମା, ଯେନୁ କି ଜଗା ହେଇଛେ ଆମର୍ କୁନ୍ଦୁରୁ। ଦେଖୁନ୍, ଏଟା ଆମର୍ କୁନ୍ଦୁରୁ ବାଏର୍ ଏ। ଆଉ କୁନ୍ଦୁରୁ ବାରି ଭିତରେ ଦିଆ ହେଇଛେ ଫୁଲକୋବି, ଯେନ୍ଟା କି ମାନେ ଇଥିର୍ ସାଙ୍ଗେ ସାଙ୍ଗେ ବି ଏଟା ବି ହେଇଯିବା ତାର୍ ତଲେ। ଏଟା ଦେଖୁନ୍, ଫୁଲକୋବି ହେଇଗଲାନ ସାନ୍ ସାନ୍ଟା, ଏଟା ବହୁତ ଜଲ୍ଦି ବଡ଼ ବଡ଼ ହେବା। ଆଉ ଫୁଲକୋବି ଶାଗ୍ ବି ତ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏଟା ଫୁଲକୋବି ଆମେ ଜଗେଇଛୁଁ ଏତ୍କି, ତାରପରେ ଉପରେ କୁନ୍ଦୁରୁ ବି ଅଛେ। ଆଉ ଏଟା ଗୁଟେ ବାଏର୍ ବି ଜଗା ହେଇଛେ, ଯେନୁ କି ଶାଗ୍ ବୁନା ହେଇଛେ। ଆଉ ଇ ଶାଗ୍ଟା ସାନ୍ ସାନ୍ ହେଇଛେ, ନୁହେଁ ହଏ ବେଶୀ ଭଲସେ। ଏଟା ହେବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆଉ ଏଇଟା ଗୁଟେ ବାଏର୍ ଦେଖୁନ୍, ଆମର୍ ଲେସୁନ୍ ବାଏର୍। ଆଉ ସବୁ ବର୍ଷ ଆମର୍ ଲେସୁନ୍ଟା ଆକ୍ଚୁଆଲି ବେଶୀ ଜଗା ହେସି, କାଁ କରି ବେଲେ ଆମର୍ ଘରେ ସମସ୍ତେ ଲେସୁନ୍କେ ବେଶୀ ପ୍ରିୟ। ଆଉ ଲେସୁନ୍ଟା ଆମର୍ 1 ଇୟର୍ ଲାଗି ପୁରା ରଖା ହେସି ଘରେ, ଆଉ ତାରପରେ ବାକିଟା ବିକ୍ରି କରାହେସି। ତ ଏଇଟା ଦେଖୁନ୍, ଆମର୍ ଲେସୁନ୍ ଏତ୍କି ଜଗା ହେଇଛେ, ତାର୍ ଭିତରେ ଇନୁ ବି ମୂଲା ଦିଆ ହେଇଛେ, ତ ଲେସୁନ୍ ସାଙ୍ଗେ ସାଙ୍ଗେ ଇନୁ ମୂଲା ବି ବାହାରି ଯିବା। ଆଉ ତାରପରେ ଯିମା ଏଛନିକା ଆମେ, ଏଟା ଦେଖୁନ୍ ଛୋଟ୍ ଛୋଟ୍ ଗଛ୍ ହେଇଛେ, ମାନେ ତାର୍ ଏଛିନି ବଡ଼୍ ନୁହେଁ ହଏ, ଏଟା ଟିକେ ଟାଇମ୍ ଲାଗ୍ବା ହେବାର୍ ଲାଗି। ଆଉ ତାରପରେ ଆମେ ଆଉ ଗୁଟେ ବାରି ଏଛନିକା ଆମର୍ ବୁଲି ଯିମା। ଲେସୁନ୍ ବାଏର୍ ଦେଖିଲେ ଆମର୍, ଚାଲୁନ୍, ତ ମୁଇଁ ଆପଣମାନଙ୍କୁ ମୋର୍ ଆଉ ଗୁଟେ ବାଏର୍ ବୁଲେଇ ନେମି ଏଛନିକା। ତ ଆମେ ଏଇଟା ଯାଉଛୁଁ, ଆଉ ଏଇଟା ଦେଖୁନ୍ ପହଞ୍ଚିଗଲା। ଇନୁ ଜଗା ହେଇଛେ ଆମର୍ ଆଲୁ। ଆଲୁ ସାଙ୍ଗେ ସାଙ୍ଗେ ଇନୁ ବି ମୂଲା ଜଗା ହେଇଛେ। ଆଉ ଇନର୍ ମୂଲାଟା ଆକ୍ଚୁଆଲି ବାହାରି ଗଲାନ ବିକ୍ରି ଲାଗି, ଇନୁଟା ପଠା ହଉଛେ ସବୁବେଲେ। ଆଉ ଇନର୍ ଆଲୁଟା ଆମର୍ ନୁହେଁ ହଏ। ଇ ଆଲୁ ମାନେ ମୂଲା ସରିଯିବାକେ ତାରପରେ ଏଟାକେ ଆଲୁ ବି କୁଡ଼ିକିରି, ମାନେ ଆଲୁ ଗଛ୍ ମାନେ ବତରି ଗଲାନ, ଯେନ୍ଟା କି ଆଲୁ ତାର୍ ମାନେ ଭିତରେ ହେଇ ବସଲାନ। ଏଇଟା ହଉଛେ ଆମର୍ ବିମ୍, ଯେନ୍ଟା ଦେଖେଇଥିଲି ଆପଣଙ୍କୁ। ଏଇଟା ପହେଲା ଆମର୍ ଏତ୍କି ବିମ୍ ବାହାରିଛେ। ତ ବୁଲଲି ଆମର୍ ବାରି, ସବୁଆଡ଼େ ଦେଖିଲି, ତ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ କହେବେ। ବାଏ।